ଇ ଗୃହ ଚକ୍ରେ ଗଣେଶ୍ୱର, ହଁ। ଲିଙ୍ଗ ଚକ୍ରେ କାମେଶ୍ୱର, ନାଭି ଚକ୍ରେ ବ୍ରହ୍ମା, ହଁ। ହୃଦୟ ଚକ୍ରେ ଜଗନ୍ନାଥ, କଣ୍ଠ ଚକ୍ରେ ସଦାଶିବ। ବାବୁଲୁ, ଇ ଲଲାଟରେ ନିରାକାର, ତାଙ୍କର ଉପରେ ଅଛେ ଜଣେ। ଇ ଲଲାଟ ଉପରେ ଅଛି ଅଲେଖ ପୁର। ଅଖଣ୍ଡିତ ପୂର୍ଣ୍ଣ ବ୍ରହ୍ମ ବୀଜେ ସେଠାର। ସେ ଗୁରୁଦେବ ସ୍ୱାମୀ ଅଣଶେଷ ମହିମା। ବାସ୍, ବାସ୍। ମୁଁ କିସ ସାମର୍ଥ୍ୟ ବର୍ଣ୍ଣିବାକୁ ଉପମା। ଲେଖେଇ ଦେ। 21 ପୁରେ ଯାର କେଜାଣେ ଗୁଣ ସୀମା। ହଁ। ଅବର୍ଣ୍ଣା ଅଣାକ୍ଷର ଅନାମେ କରେ ଠଣା। ବାସ୍। ଭଣେ ଭି ମର୍କିତ କି ରୂପକୁ ପୂର୍ଣ୍ଣିମା। ବାସ୍ ପିଲା। ସେ ଯେ ମହାଶୂନ୍ୟ ପୁରୁଷ ଅନାଦି। ହଁ। ଏହି ଶରୀରରେ ଜ୍ଞାନ ପାରିଲା ସାଧି। ଆଚ୍ଛା। ସେ ପ୍ରଭୁକେ ପାଇବାର ଲାଗି, ବାସ୍। ଭାଗବତ ଗ୍ରନ୍ଥରେ ଜଗନ୍ନାଥ ଦାସ କବି ପଦେ ଲେଖି ଦେଇଛନ୍। କାଣା ଲେଖଲେ ରେ ବୁଆ? ଭକ୍ତିରେ ପ୍ରୀତି ନାହିଁ ଯାର। ସେ କାହୁଁ ପାଇବ ପୟର। ଭୀମ ଭୋଇ ସନ୍ତ କବି ଭଜନ ମାଲାରେ ପଦେ ଲେଖି ଦେଇଛନ୍। କାଣା ଲେଖଲେ? ମନର ଭିତରେ କଲେ ଭକତି ଆର୍ ଅନ୍ତର୍ଯ୍ୟାମୀ ଗୁରୁଦେବ ଜାଣନ୍ତି। ହଁ। ସଖା, ଇ ମନ ଭାବୁଥିବା ଯାହା, ଆର୍ ବୈକୁଣ୍ଠରେ ଥାଇକରି ପ୍ରଭୁ ଜାଣୁଥିବେ ତାହା। ତେଣୁକରି ସେ ପ୍ରଭୁକେ ଆଜି ଆମେ କେନ୍ତା ବତରେ ଡାକମା? କେନ୍ ହିସାବେ ଯିମା ରେ ବୁଆ? ସଖା, ଏ ପରମ ବ୍ରହ୍ମ, ଏ ପରମ ବ୍ରହ୍ମ ସ୍ୱାମୀ ନିରଞ୍ଜନ। ସଖା, ଏ ପରମ ବ୍ରହ୍ମ, ଏ ପରମ ବ୍ରହ୍ମ ସ୍ୱାମୀ ନିରଞ୍ଜନ। ଆରେ 56 କୋଟି ଜୀବଙ୍କର ସର୍ବ ଘଟରେ ବିଶ୍ରାମ। ଆରେ 56 କୋଟି ଜୀବଙ୍କର ସର୍ବ ଘଟରେ ବିଶ୍ରାମ। ପରମ ବ୍ରହ୍ମ ନିରଞ୍ଜନ ହେ ସ୍ୱାମୀ ନିରଞ୍ଜନ। ସଖା, ବ୍ରହ୍ମକଳ୍ପ ସତ୍ୟ ଯୁଗର କଥା। ହଁ, ହଁ। ସେ ବ୍ରହ୍ମକଳ୍ପ ସତ୍ୟ ଯୁଗେ ନିରା ବିଷ୍ଣୁ କେନ୍ତା କଲେ? କାଁ କଲେ? 100 ବର୍ଷ ପର୍ଯ୍ୟନ୍ତ ଅଗ୍ନି ବର୍ଷା କଲେ। ବାଃ ଗୋ। ଇ ସଚରାଚର କୀଟ ପତଙ୍ଗ ଧ୍ୱଂସ ହେଇଗଲା। ହଁ, ହଁ। 100 ବର୍ଷ ପର୍ଯ୍ୟନ୍ତ ଜଳ ବର୍ଷା କଲେ। ବେଶ। ଆବର୍ତ୍ତକ, ସମ୍ବର୍ତ୍ତକ, ଦ୍ରୋଣ ଆର୍ ପୁଷ୍କର। ହଁ, ହଁ। ଯେତେବେଳେ ଚାରି ମେଘ 100 ବର୍ଷ ପର୍ଯ୍ୟନ୍ତ ବର୍ଷିଲେ, ହଁ, ହଁ। ଇ ପୃଥିବୀଟା ଜଳମଗ୍ନ ହେଇଗଲା। ବେଶ। ସେ ସମୟରେ ନୂତନ ସୃଷ୍ଟି ଯେତେବେଳେ ନିରା ବିଷ୍ଣୁ ଗଢ଼ିଛନ୍, ହଁ, ହଁ। ସେ କେନ୍ତା ପ୍ରକାରରେ ଗଢ଼ିଛନ୍? ଏ ବାବୁ, ଏ ସଚରାଚର ପୃଥିବୀ, ତୋର ଗର୍ଭରୁ ଉତ୍ପତ୍ତି, ତୋର ଗର୍ଭରୁ ଉତ୍ପତ୍ତି। ଏ ସଚରାଚର ପୃଥିବୀ, ତୋର ଗର୍ଭରୁ ଉତ୍ପତ୍ତି, ତୋର ଗର୍ଭରୁ ଉତ୍ପତ୍ତି। ଇ 56 କୋଟି ଜୀବ ଠାରେ ରହିଥାଉ ତୁମର ଧ୍ୟାନ। ଇ 56 କୋଟି ଜୀବ ପ୍ରତି ରହିଥାଉ ତୁମର ଧ୍ୟାନ। ପରମ ବ୍ରହ୍ମ ନିରଞ୍ଜନ ହେ ସ୍ୱାମୀ ନିରଞ୍ଜନ। ଆପଣଙ୍କର ନାଁ କଣ? ଗଦି କୁମାର। ସଖା, ସେ ଗଦି କୁମାର ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହଉ ବଲାନ ଦେଖବାର। ହରି ବୋଲ। ସଦା ସର୍ବଦା ମହିମା ଗୋସାଇଁ ତାଙ୍କୁ ଘଣ୍ଟ ଘୋଡ଼ାଇ ରଖୁ ବଲାନ ଦେଖବାର। ହରି ବୋଲ। ତାଙ୍କର ଗୃହର ଧନ ରତ୍ନ ପରିପୂର୍ଣ୍ଣ ହଉ ବଲାନ ଦେଖବାର। ହରି ବୋଲ। ଇ ଗ୍ରାମବାସୀଙ୍କର ମଙ୍ଗଳ ହଉ ବଲାନ ଦେଖବାର। ହରି ବୋଲ। ଯେତେ ମୋର ମା ମାଉସୀ ବସିଛନ୍ତି, ତାଙ୍କର ଶଙ୍କା ସିନ୍ଦୁର ବଜ୍ର ହିତ ହଉ ବଲାନ ଦେଖବାର। ହରି ବୋଲ। ସଖା, ହେଲେ ସେ ପ୍ରଭୁ କେନ୍ତା ବତରେ ଉତ୍ପନ୍ନ ହେଲେ? କେନ୍ତା ଉତ୍ପନ୍ନ ହେଲେ? ସେ ପ୍ରଭୁ କେନେ ଅଛନ୍? ଆରେ ମଗା ଶୂନ୍ୟ ଶୂନ୍ୟ ବାଟ। ଇ ଅରୂପ ବର୍ଣ୍ଣେ ଭେଟ, ଅରୂପ ବର୍ଣ୍ଣେ ଭେଟ। ସଖା, ସେ ପ୍ରଭୁ ପ୍ରଭୁକେ ପାଇବାର ଲାଗି କୋଟି କୋଟି ବ୍ରହ୍ମା, କୋଟି କୋଟି ସାବିତ୍ରୀ, ବେଶ। କୋଟି କୋଟି ବିଷ୍ଣୁ, କୋଟି କୋଟି ଲକ୍ଷ୍ମୀ, ହଁ, ହଁ। କୋଟି କୋଟି ଶିବ, କୋଟି କୋଟି ପାର୍ବତୀ, ବେଶ। ଯେ ସେ ପ୍ରଭୁକେ କେତେବେଲେ ବି ପାଇ ନାଇଁ ପାରୁଛନ୍। ଆହା। ସଖା, ଇ କଳ୍ପ କଳ୍ପ ପର୍ଯ୍ୟନ୍ତ ସେମାନେ ତପସ୍ୟା କରୁଛନ୍। ବେଶ। ହେଲେ ବି, ହଁ। ଆରେ ତେଲୁଲ ବୋଲେ ନାଇଁ ପାଇଲେ ସେ କି କେବେ ବ୍ରହ୍ମ ଜ୍ଞାନ। ଚାଣ୍ଡାଲ ବୋଲେ ନାଇଁ ପାଇଲେ ସେ କି କେବେ ତତ୍ତ୍ୱ ଜ୍ଞାନ। ପରମ ବ୍ରହ୍ମ, ପରମ ବ୍ରହ୍ମ ଏ ସ୍ୱାମୀ ନିରଞ୍ଜନ। ସଖା, ତ ଆଦି କଳ୍ପ ସତ୍ୟ ଯୁଗେ ସେ ଆଦି କଳ୍ପର ଦକ୍ଷ ପ୍ରଜାପତି ଯଜ୍ଞ କଲେ। ସେ ଯଜ୍ଞରେ ଶିବ ପାର୍ବତୀକେ ନିମନ୍ତ୍ରଣ ନାଇଁ କଲେ। କାହିଁକି? ଇ ଶିବ ଉଲଗ୍ନ ହେଇକରି ସଂସାରରେ ବୁଲୁଛେ। ତାର ବେକରେ ହାରମାଲ ପିନ୍ଧିଛେ। ଆହା। ଇ ଶିବକେ ଯଦି ନିମନ୍ତ୍ରଣ କରମି, ମୋର ଯଜ୍ଞଟା ଭ୍ରଷ୍ଟାଚାର ହେଇଯିବା। ତେଣୁକରି ପାର୍ବତୀ ଦକ୍ଷ ପ୍ରଜାପତିଙ୍କର ଯଜ୍ଞକେ ବିନା ନିମନ୍ତ୍ରଣରେ ଆସିଛନ୍। ଆଚ୍ଛା। ହଁ। ତ କରିଦେଲୁ ତ ପୁରେ। ହବ, ତୁମେ ଏତେ ହରବର କାଁ ହେଲା ଯେ ହଉଛ ପିଲେ? ହରବର ହେଇଯାଉଛ। ଆଣ୍ଠୁ ଫାଟଲା ଭଳିଆ। ସଖା, ଯେତେବେଳେ ପାର୍ବତୀ ବିନା ନିମନ୍ତ୍ରଣରେ ପହଞ୍ଚି ପଡ଼ିଛନ୍ ଯଜ୍ଞ କୁଣ୍ଡରେ ଦକ୍ଷଙ୍କର, ହଁ, ହଁ। ଦକ୍ଷ କଟୁ କଥା କହିଦେଲେ। କାହାକେ? କାହାକେ? ତ ପାର୍ବତୀକେ, ତାଙ୍କର ଝିଅକେ। ଇ ତ ସ୍ୱାମୀ ତ ଖାରଗଦାରେ ଶୁଚେ, ହାରମାଲ ବେକେ ଧାରଣ କରିଛେ, ହଁ। ଗଳାରେ ସର୍ପର ମାଲଟେ ଚଢ଼େଇଛେ, ଆର୍ ଉଲଗ୍ନ ହେଇକରି ଦିଗ ଭ୍ରମଣ କରୁଛେ। ତାର ପତ୍ନୀ ତି ମୋର ଯଜ୍ଞ କୁଣ୍ଡକେ ଆସିକରି ଆଜି ଭ୍ରଷ୍ଟାଚାର କରିଦେଲେ। ତ ପାର୍ବତୀ ଶିବଙ୍କର କଟୁ କଥା ସହି ନାଇଁ ପାରଲେ, ଯାଇକରି ଯଜ୍ଞ କୁଣ୍ଡରେ ଝାସ ଦେଇଦେଲେ। ହଁ। ତ ଇ କଥା ଶିବ ଯେତେବେଲେ ଜାନି ପାରଲେ, ଆସିକରି ଦକ୍ଷ ପ୍ରଜାପତିଙ୍କର ମୁଣ୍ଡକେ କାଟିଦେଲେ। ଏ ବୁଆ। ଆର୍ ଯଜ୍ଞରୁ ପାର୍ବତୀଙ୍କର ଶବକେ ଉଠେଇକରି ତାଣ୍ଡବ ନୃତ୍ୟ କରୁଛନ୍। ଆଚ୍ଛା। ବିଷ୍ଣୁ ସହି ନି ପାରଲେ ଆର୍ ସୁଦର୍ଶନ ଚକ୍ରକେ ପଠେଇଦେଲେ। ହଁ, ହଁ। ତ ପାର୍ବତୀଙ୍କର ଶବକେ ଖଣ୍ଡ ଖଣ୍ଡ କରି କାଟିଦେଲା। ହଁ, ହଁ। ତ ପାର୍ବତୀଙ୍କର ହାଡ଼ କିମ୍ବା ମାଂସ କିମ୍ବା ରକ୍ତ ମୁନ୍ଦେ ଯେନ୍ ଜାଗାରେ ପଡ଼ିଛେ, ଗୁଟେ ଦେବୀ ଉତ୍ପନ୍ନ ହେଲେ। ହଁ, ହଁ। ଯେନ୍ ଗୁଟେ ମାଂସ ପିସ୍‌ଟେ ପଡ଼ଲା ବି ଗୁଟେ ଦେବୀ ଉତ୍ପନ୍ନ ହେଲେ। ବାସ୍। ତ କେନ୍ଠାନେ ମେଟାକାନୀ, ହଁ। କେନ୍ନେ ତାରିଣୀ, ହଁ। କେନ୍ନେ ପିତାବଲି। ହଁ। ଇ ବୁଡ୍ଡା ଗ୍ରାମରେ ବି ଗୁଟେ ଇଷ୍ଟ ଦେବତା ଥିବେ। ହଁ, ଆର୍ ନାଇଁ ଥିଲେ ଆର୍ ଚଲବା କାଁ ରେ ବୁଆ? ସେ ଇଷ୍ଟ ଦେବତାକେ ଆଜି ଆମେ ଡାକମା। ହଁ। ଯେ କେନ୍ତା କରି ଡାକମା? କେନ୍ତା କରି ରେ ବୁଆ? ଆଗୋ କେନା ଧରି ଡାକମି ମାଗୋ। ମୁଇଁ ନାଇଁ ପାରୁଛେଁ ଜାନି, ମାଗୋ, ମୁଇଁ ନାଇଁ ପାରୁଛେଁ ଜାନି, ମାଗୋ। ଆରେ ତୁଇ ଦକ୍ଷିଣ କାଳୀ, ତୁଇ ପିତାବଲି ଗୋ ମୋର୍ ମେଟାକାନୀ ତାରିଣୀ, ମାଗୋ ମୋର୍ ମେଟାକାନୀ ତାରିଣୀ। ଆରେ ବାଃ! ସଖା, ଇ ଗ୍ରାମର ଦେବାଦେବୀ ମୋର୍ ଡାକ ଶୁନବେ କି ନାଇଁ? ଶୁନବେ ହୋ। ନିଶ୍ଚୟ ଶୁନବେ। ହଁ। ଆଗୋ କେନା ଧରି ଡାକମି ମାଗୋ। ମୁଇଁ କେନା ଧରି ଡାକମି ମାଗୋ। ମୁଇଁ ନାଇଁ ପାରୁଛେଁ ଜାନି, ମାଗୋ, ମୁଇଁ ନାଇଁ ପାରୁଛେଁ ଜାନି ଗୋ। ଆର୍ ତୁଇ ଦକ୍ଷିଣ କାଳୀ, ତୁଇ ପିତାବଲି ଗୋ ମୋର୍ ମେଟାକାନୀ ତାରିଣୀ, ମା ମୋର୍ ମେଟାକାନୀ ତାରିଣୀ, ମା ମୋର୍ ମେଟାକାନୀ ତାରିଣୀ। ସଖା, ଏ ଚୈତ ମାସେ ମା ମଙ୍ଗଳବାରେ ପୂଜା ପାଉଅଛୁ ତୁଇ ଘରେ ଘରେ। ଏ ଚୈତ ମାସେ ମା ମଙ୍ଗଳବାରେ ଆର୍ ପୂଜା ପାଉଅଛୁ ତୁଇ ଘରେ ଘରେ। ଏ ପିତା ଆଦି ଶକ୍ତି ନାରାୟଣୀ, ମାଗୋ ଆଦି ଶକ୍ତି ନାରାୟଣୀ ଗୋ। ଆରେ ତୁଇ ଦକ୍ଷିଣ କାଳୀ, ତୁଇ ମେଟାକାନି ତାରିଣୀ, ମା ଗୋ ମୋର୍ ମେଟାକାନି ତାରିଣୀ।